ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପଣ୍ଡାଷ୍ଠ ବ୍ଲଗ୍‌କେ ଆପଣଙ୍କୁ ସ୍ୱାଗତ କରୁଛେଁ। ଆଜି ହେଇଗଲାନ ଶନିବାର ଦିନ, ଆମର ଆର୍ 2 ନମ୍ବର ଦିନ ହଉଛେ ଆମ ଟ୍ରେନିଂ ସେଣ୍ଟରର। ଆଉ ଏଇଟା ଉଠିଲୁ, ଗଧା ପଧା କଲୁନ। ଟାଇମ୍ କେତେ ହେଲାନ? 7:30, 8। କେତେ ବାଜିଲାନ? 7:34। ହଁ, ବୋଇଲେ 8 ପାଖାପାଖି ହେଇଗଲାନ। ତ ସମସ୍ତେ କାଲି ହଇରାଣ ହେଇକରି ଆସିଥିଲେ, ତ ଶୁଇ ପଡ଼ଲୁ ସମସ୍ତେ ପୁରା। ଆଉ ଇନ କାଣା ହେଲେ କର୍ମା ଜଲ୍ଦି ଉଠିକରି, ତ ସେଥିର ଲାଗି ଇହାଦେ ସୁସ୍ତା ଉଠିକରି ଏଇଟା ଗଧା ପଧା ସାଇଲୁ, ଏଇଟା ରେଡ଼ି ହେଇଗଲୁନ ସମସ୍ତେ। ସମସ୍ତେ ଯାଇଛନ୍ ବାହାରକି, ଏଇଟା ମାନେ ରେଡ଼ି ହଉଛନ୍ ଆମର୍ ରୁମ୍‌ରଟା। ଆମେ ଏଇ ରୁମ୍‌ରେ 10 ଜଣ ଅଛୁଁ, ବୋଇଲେ ସେମାନେ ଆଜି ମନ୍ଦିର ବୁଲି ଯାଇଛନ୍ ନାଇନ। ତ ଆଜି ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭୁଲରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଗେ ଲାଇକ୍ କରବେ, ସେୟାର କରବେ, ଯେନ୍‌ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ଆମ ଟ୍ରେନିଂ ସେଣ୍ଟରରେ କାଣା କାଣା ଖାଇବାକେ ଦଉଛନ୍, ଆଜି କାଣା କାଣା ଟ୍ରେନିଂ କରୁଛୁଁ, ଆପଣମାନଙ୍କର ସାଙ୍ଗେ ସେୟାର କରମି। ଯେନ୍ ଯେନ୍‌ଟା ଭିଡ଼ିଓ ହେବା ସବୁ ଟିକେ ଟିକେ ଏଡ଼୍ କରମି। ତ ଭିଡ଼ିଓରେ ରହୁନ୍। ଚାଲୁନ୍ ଯିମା ଆଘ ଚାହା ପିଇମା, ଚାହା ଦେଲେନ। ଆଉ ଏଇଠାନୁ ମୁଇଁ ବି ଦେଖେଇ ଦଉଛେଁ ଟିକେ ସକାଲର ଭିଉ ଟିକେ ବାହାରକେ ଯାଇକରି। ତ ଭଲ୍ ଲାଗୁଛେ ଏଇଠାନ୍, ଆଉ ସମସ୍ତେ ମିଶିକରି ଅଛୁଁ ଯେ ଜହ ଭଲ୍ ଲାଗୁଛେ। ସେମାନେ ନାଇନ, ଆଇଲେ, ଆଜି ସେମାନଙ୍କର ଭିଡ଼ିଓ କରବ ବୋଲଛନ୍, ତ ଆସିଲେ ସେମାନଙ୍କୁ ବି ଆପଣମାନଙ୍କର ସାଙ୍ଗେ ଟିକେ ଭେଟାମି। ତ ଯେନ୍‌ମାନେ ଅଛନ୍ ଆମର୍ ରୁମମେଟ୍ ହେଇକରି ଅଛନ୍, ତ ହେନ୍ତା ଏକା। ଆଉ ସେନିକେ ଯିମା ଆଉ ଟିକେ ଗଲେ, 9, 9:30 ବଜେ ଆଡ଼େ କ୍ଲାସ୍ କରବେ। 9, ହଁ, 10 ପାଖାପାଖିକେ ବୋଲେ ଟିଫିନ୍ ସରଲା ପରେ ଯେ। ତ ଟିଫିନ୍ ଟିକେ ଲେଟ୍‌କେ ଇନ କରୁଛନ୍, ଆଉ 10 ବଜେ ଠିକ୍ ହଉଛେ ନ, ଯେହେତୁ ଶୀତ ମାସ ଦିନଟା ପଲେଇ ଯାଉଛେ ସେଥିର ଲାଗି। ତ ଟ୍ରେନିଂ କଲା ବେଲେ ବହୁତ ଟାଇମ୍ ହେଇଛେ, ସନ୍ଧ୍ୟା ତକ୍ ପୁରା କରୁଛନ୍, ତାମାନେ 7-8 ବି ବାଜିଯିବା ଦିନେ ଦିନେ। ଆଜି କେତେବେଲେ ହେବା ଯେ କିଏ ଜାନେ, କାଲି ତ ପୁରା 7 ବାଜିଗଲା, ବୋଇଲେ କାଲି ପହେଲା ପହେଲା ଦିନ ବି କିନି ସେଥିର ଲାଗି। ତ ହେନ୍ତା ଜହ ଭିଡ଼ିଓ ବି ନି କରି ଟିକେ ଟିକେ କରିଛେ, ସେୟାର କରିଛେ। ଏଇଟା ପୁରା ଫ୍ରେଶ୍ ଫ୍ରେଶ୍ ଭିଡ଼ିଓ ଦେଖିବେ। ତ ରହୁନ୍, ଯାଉଁ ଆଘ ଚାହା ପିଇମା। ତ ଟ୍ରେନିଂ ସେଣ୍ଟର ନାଁ ହଉଛେ କୌଶଲ୍ୟା ଗଙ୍ଗା। ଆଉ ଦେଖୁନ୍ ଇଟା, ତାମାନେ ଇନ କରୁଛୁଁ ଭୁବନେଶ୍ୱରରେ ଇଟା। ଇଟା ଅଛେ ଆମର୍ ଉତ୍ତରା ଛକ୍ ପାଖେ। ତ ଇଟା ହଉଛେ ଫିସରିଂ ଟ୍ରେନିଂ ସେଣ୍ଟର। ତ ଇନ କରୁଛୁଁ ଆଉ ହେନ ହେଟା ଆମେ ଟ୍ରେନିଂ କରସୁଁ ଇଆଡ଼େ। ତ ଇଟା ମୁଇଁ ଟିକେ ଦେଖେଇ ଦଉଛେଁ, ଆମର୍ ଗାଁ ଆଡ଼େ ପୁରା ବର୍ଷା ହଉଛେ, ଫୋନ୍ କରିଥିଲେ ଯେ। ଗାଁ ଆଡ଼େ ବର୍ଷା ହଉଛେ, ଇଆଡ଼େ ଇଟା ଖରା କଲାନ। ଆମେ ନି କରେ ବୋଲିଥିଲୁ, ବାଦଲ କରି କାଲିକା ବାକି ଟିକେ ବର୍ଷା ଟିକେ ଟିକେ ହେଲା। ଆଉ ଇଟା ଦେଖୁନ୍ ଏନ୍ତା ହେଇଛେ ପୁରା ଗ୍ରାଉଣ୍ଡ ଭିତର ଆମର୍। ଟିକେ ଟିକେ ସେୟାର କରିଦେସି ବଇନି। ତ ଇଟା ହଉଛେ ଆମେ ଇନୁ ଯାଏସୁଁ ଟ୍ରେନିଂ କରି ଇଠାନକେ, ପୁରା ପାଖଟା ଏଦେ। ଏ ଦେଖେଇ ଦେସି, ଇହାଦେ ସାର୍ ମାନେ ନି ଆବାର୍ ତ, ଆଉ ଲୋକଙ୍କର ଆଗେ କରବାକେ ଟିକେ ଭଲ୍ ନି ଲାଗେ, ସେଥିର ଲାଗି ତ ଖାଲିରେ କରିଦେସି। ଆଉ ଚାହା ହେଟା ବନଉଛନ୍, ଚାହା ନି ବନାବାର୍ ତାଲି, ନି ଦେବାର୍ ତାଲି, ତ ଗଲେ ପିଇମା। ତ ଇଟା ହଉଛେ ଟ୍ରେନିଂ ସେଣ୍ଟର, ଯେନ କି ଆମକୁ ପାଠ ପଢ଼ଉଛନ୍ ମାଛ ବାବଦରେ। ଦେଖ, ଆଜି ହେଲା 2 ନମ୍ବର ଦିନ। ଇନ ଇହାଦେ ଇଟା ଆରମ୍ଭ କରି ବସବେ ନ, ଏଟା ସେ ସାର୍ ଯାଉଛନ୍ ଭିତରକେ। ଆଉ ଏଟା ଗୁଟେ ତାକର୍ ସେଣ୍ଟର। ତ ସବୁଆଡ଼େ ନିକେ ମାଛ କୁଣ୍ଡ ମାନେ ଅଛେ, କରାହେଇଛେ। ହେଟା ମାନେ ନି ଭିଜିଟ୍ କରାବାର୍ ତେଲ୍, କରାବେ ବେଲେ ସେୟାର କରମି। ଏଟା ଦେଲେନ। ଆଉ ଏନ୍ତା କରି ଥୁଇ ଦେଇଥିସନ୍, ସମସ୍ତେ ଆସି ଆସି କରି ନିଜର ହିସାବେ ନେସନ୍। ସେମାନେ ଆନସନ୍ ଆଠ ଖଣ୍ଡ ଜାଲ ପିସ୍ ପିସ୍। ଏ ନିଅ, ବିସ୍କୁଟ ନିଅ। ହେଟା ଗୁଟେ କରବେ। ଏଟା ଆମେ ରୁଟି ନାଇଁ ଖାଇପାର। ନାଇଁ ପାରଲ? ଦେଖ। ଏଟା ରୁଟି ଲେଖା ଦିଟା ଖାଇପାର। ହଁ। ତ ଏଇଟା ଚାହା ବିସ୍କୁଟ ଟିକେ ଟିକେ ଖାଉଛୁ, ପଛେ କା ଟିଫିନ୍ ଖାଏମୁ। ବାକି ମାନେ ନିକେ ମନ୍ଦିର ବୁଲି ଯାଇଛନ୍ ନାଇନ, ଆମେ ଏଇଟା ପାଞ୍ଚ ଲୋକ ଅଛୁ ଆମର୍ ଗ୍ରୁପର। ହଁ, ସେମାନେ ମନ୍ଦିର ଗଲେ। କେତେ ନେବା ଅଟୋ? ତ ଏଇଟା ଆମେ ଗେଟ୍ ବାହାରକେ ଆଇଛୁ, ଆଉ ଏଇଟା ଗେଟ୍ ନୁ ଭିଡ଼ିଓ ଟିକେ କରସି ବୋଇଲେ। ତ ଇ ବାଟ କରି ଆମେ ଯାଇଥିଲୁ ଦୁକାନ, ଏଇଟା କିନି ଆସିଥିଲୁ, ଦୁକାନ ମାନେ ବନ୍ଦ ହେଇଛେ। ଏଇଟା ଗେଟ୍ର ବାହାରେ ଦୁକାନ ଅଛେ। ତ ଏଇଠାନ୍ ଟିକେ ବୁଲେ ଦେଖେଇ ଦେସି ବୋଲସି। ତ ସବୁଆଡ଼େ ଟିକେ ଟିକେ ଦେଖୁଁ। ଇଟା ହଉଛେ ସେ ଅଫିସ୍, ଯେନ ଆମେ ପହେଲା ଇଟା ଏଣ୍ଟ୍ରି କରିଥିଲୁ, ଯେନ୍ ସକାଲୁ ଆଇଲୁ କାଲିକା। ତ ଭୁବନେଶ୍ୱରର କୌଶଲ୍ୟା ଗଙ୍ଗା। ଚାଲ। ହଁ। ମାଛ ଅଫିସ୍ ସବୁଆଡ଼େ ଖାଲି ବନ୍ଦ। ନାଇଁ କେଁ? ସବୁ କୁଡ଼ିଛନ୍ ଅଫିସ୍ ଇଥିରୁ ଆଉ। କ୍ୱାର୍ଟର ମାନେ ଅଛେ ଇନ। ଆମେ ଅଛୁ କେନ୍? ଆମେ ଗାଁ ମୁଡ଼େ ଅଛୁଁ ପୁରା। ସୁପାରୀ, କେତେ ସୁପାରୀ ଫୁଲିଛେ। ହଁ, ଭୁବନେଶ୍ୱର ବାହାରେ। ଭୁବନେଶ୍ୱର ବାହାରେ। ହଁ। 10 କିଲୋମିଟର ଖଣ୍ଡେ ହେବା। ହଁ। ଜହ ହେବା। ଖାଲି ଇନ ଏତେ ବେଲ ହେଲେ ଏରୋପ୍ଲେନ୍। କିଲୋମିଟର ବିନକା ଗଲେ ଘରେ ରହିଲେ 300 ଦଉଛୁ ନା। ହଁ। ତ ଏଟା ସୁପାରୀ ବେଟୁଛୁଁ, ଇଆଡ଼େ ପଡ଼ିଛେ ଗେଟ୍‌ର ବାହାରେ। ତ ଦେଖୁନ୍ ଏନ୍ତା ହେଇଛେ, ଏଟା ଫାଡ଼ଲେ କେନ୍ତା ହେବା ଯେ କେଜାନି। ଖୋଲ ନୁ ଦେଖେଇ ଦିଅ, ସେ ଖୋଲ କାଁ କଲ? ନାଇଁ, ଖୋଲ, ହଁ, ଏଟା ହିଟେ ଦେଲେ ଏନ୍ତା ବାହାରୁଛେ। ହଁ, ଏନ୍ତା ବାହାରୁଛେ। ପୁରା ତ ନଡ଼ିଆ। ସେ ନଡ଼ିଆ ବାଗିନ୍, ହଁ। ପୁରା ନଡ଼ିଆ। ହଁ। ତ ଇନ ସବୁ ଜାଁଲା ଚାଷ୍ ହେଇଛେ ଏଟା। ଏଟା ଲାଗି ଲାଗି କରି ଅଛେ, ଆର୍ ତାପରେ ସେ ପଛ ଆଡ଼େ ବି ଅଛେ। ଏଟା ଅଛେ କ୍ୱାର୍ଟର ମାନେ ସବୁ, ଆର୍ ଗଛ୍ ମାନେ ବହୁତ ବଢ଼ିଆ ହେଇଛେ ପୁରା। ଇ ମୁଡ଼େ ସବୁ ଏଟା କ୍ୱାର୍ଟର, ଖାଲି କ୍ୱାର୍ଟର ଅଛେ ଏଇଟା ସବୁ। ହଁ। ଆର୍ କ୍ୱାର୍ଟର ଦେଖିଲେ ବହୁତ ଭଲ୍ ଲାଗ୍ସି। ହଁ, ପଣସ ଗଛ୍ ବି ଅଛେ, ପଇଡ଼ ଗଛ୍, ସୁପାରୀ ଗଛ୍ ସବୁ ଅଛେ। ଫୁଲ୍, କାଗଜି ଫୁଲ୍, କାଗଜି ଫୁଲ୍ ପିଙ୍କ କଲରଟା ଆଉ ରାନୀ କଲରଟା। ଏଟା ଏ ଦେ ସୁପାରୀ ଗଛ୍। ସବୁଠାନ ସୁପାରୀ ଗଛ୍ କେତେଟେ। ଏଟା ସବୁ କ୍ୱାର୍ଟର। ଇମାନଙ୍କର ଇନ ଖମ୍ବ ଆଳୁ ନିହାତି ଥିବା, ଏଟା ଗୁଟେ, ତାପରେ ନଡ଼ିଆ ଗଛ୍, ସୁପାରୀ ଗଛ୍ ସବୁ। ଏହେ ଗୁଟେ ଫୁଲ୍ ଦେଖ, ଏଟା ସେ କୁରେର୍ ଫୁଲ୍ କାଏଁ ଯେ? Pink colour. ଭଲ୍ ଲାଗୁଛେ, ତା ମାନେ ପୁରା ମେଲା ଢିଲା ଲାଗୁଛେ। ଏଟା ବି ମାଛ କୁଣ୍ଡ ମାନେ କରାହେଇଛେ। ହଁ, ଏଟା ସବୁ ଅଛେ। ତ ଏଟା ଟିକେ ବୁଲି ଦଉଛୁଁ ଆମେ, ଫ୍ରି ଟାଇମ୍ ପାଇଛୁଁ, ଟିଫିନ୍ ନାଇଁ ଖାଇବାର୍ ତେଲ୍, ଗଲେ ଟିଫିନ୍ ଖାଇମୁ, ତାପରେ କ୍ଲାସ୍ କରିଯିମୁ। ହେଥିର୍ ଲାଗି ସବୁ ଆଡ଼େ ଟିକେ ଟିକେ ବୁଲି ଦେସୁଁ ଇହାଦେ ବେଲୁ। ଆଉ ସବୁ ବୁଲୁଛୁଁ। ତ ବଢ଼ିଆ ହେଇଛେ ଜାଗା, ପୁରା ମେଲା ଢିଲା ହେଇଛେ ସବୁ ଆଡ଼େ ପୁରା। ଖାଲି ଉଡ଼ାଜାହାଜ ଯାଉଛେ ଇନ। ଆମର୍ ହିଆଡ଼ର୍ ଜଲବାୟୁ ଇଟାଟା ନି ସେ କିନି ଟିକେ। ଏବେ ତ ଜଗାଲେ ନ ସବୁ ସେ ଦେଇ ଦେଇ କରି ନି ହେଲେ ନି କେଁ। ଇଆଡ଼େ ନଡ଼ିଆ ଗଛ୍ ବେଶୀ କରି। ସେଟା ପତର୍ ଏ। ସେ ଫୁଲ୍ ନୁହେଁ, ସେଟା ପତର୍ ଗଛ୍। ପତର୍‌ରେ ଏଟା ସୁନ୍ଦର ଦିଶସି। ନାଇଁ, ନାଇଁ, ଫୁଲ୍ ଆଏ। ଫୁଲ୍ ଆଏ ଗୋ, ପତ୍ରରୁ ଫୁଲ୍ ଅଛି। ହଁ, ଏଟା ପତର୍ ନୁହେଁ, ସେ ଫୁଲ୍ ଆଏ। କପା କପା ବାଗିନ୍ ହେଇଛେ। ଆସ, ଆସ, ସାଇଡ୍। ଭଲ୍ ଦିଶଛେ। ପୁରା କପା ବାଗି ଦିଶଛି। ତାର୍ ଭିତରୁ ହେ ଦେଖ, ଧଲା ଫୁଲ୍ ଫୁଟୁଛେ, ହେ ଦେଖ। ଫାଟି କରି ଫୁଟୁଛେ, ହଁ। ଏଟା କୋଢ଼ୋ। ଏଟା କୋଢ଼ୋ। ଲୁଣ ଫୁଣ ଗୋଳେଇ ଅଛି, ଖାଲି କଞ୍ଚା ଲଙ୍କା ଆଣିବ। ଲାଇନ୍ ଆସ। ତ ଏଟା ଆମର୍ ଟ୍ରେନିଂ ସେଣ୍ଟରର ଟୁର୍ କରିଦେଲି ସବୁ ଆଡ଼ରଟା, ଯେନ୍ଟା କି ବୁଲାବୁଲି ସବୁ ଯେନ୍ ମୂଲରୁ ପୁରା ତାମାନେ ଗେଟ୍ ନୁ କରି। ତାପରେ ଏଇଟା ଟାଇମ୍ ହେଇଯାଇଥିଲାନ ଟିଫିନ୍‌ର ଲାଗି, ତ ହେଟା ଆସ୍ଲୁ ଆଉ ଯେ ଆଗ ତ ଚାହା ପିଇକରି ହେଟା ଗଲୁ। ତାପରେ ଏଇଟା ଟିଫିନ୍ ଦେଲେନ, ଯେନ୍ଟା କି ଇଟିଲି ଆଉ ଝୋଲ୍ କରାହେଇଛେ। ଆଉ ଏଇଟା ଟିଫିନ୍ ନେଇ ସାରିଲା ପରେ ନି କେଁ, ତାପରେ ବେଶୀ ଲମ୍ବା ଭିଡ଼ିଓ ହେଇଯିବା, ଯେନ୍ଟା କି ଆମର୍ ଟ୍ରେନିଂରଟା, ସେଥିର ଲାଗି ଇନ ଇ ଭିଡ଼ିଓକେ ରଖୁଛେ। ସେକେଣ୍ଡ, ତାମାନେ 3 ନମ୍ବର ପାର୍ଟରେ ଦେଖିପାରବେ ଆମର୍ ଭିଡ଼ିଓଟା।